ଗୁଟେ ନାରୀ ଶିକ୍ଷାଟେ ଦେମା ଗୋ ମାମୁ। ନାରୀ ଶିକ୍ଷା? ହଏ ଗୋ ପିଲା, ସେଟା ହନିନିକେ ବି କହେମା, ଆର୍ ଇନର୍ ମା ଭଉଣୀ ମାନକୁ ବି କହେମା। ନାରୀ ଶିକ୍ଷା ଦେବାଟା ଦେତୁ ଗୋ ମା, ଇତାର ତ ଲିଙ୍ଗ ନି ନା ଗୋ। ତତେ ସରମ ନାଇଁ ରେ ମୋର୍ କକିଆ? ଅଛେ, ଇତାର ପାଲା ସୁଭଦ୍ରା ଯୋଜନା। ଓଏ, ସୁଭଦ୍ରା ଯୋଜନା ମୁଇଁ କ୍ୟାଡ ପାଇସି? ବନି ଲୋ। ଓଏ ବନି। ମନ ଧ୍ୟାନ ଦେଇକରି ଶୁନ ଲୋ ବନି। ମାମୁ ଗୋ, ପିଲା ତୁମର ଭଟ୍ଟାକେ ଟିକେ ଧର ଗୋ। ବନି ଲୋ, ହେ ମୋର୍ ସୁରୁ ନନି ରେ, ମୋର୍ କସି ଜନି ରେ, ମୋର୍ ଗେହ୍ଲେ ବନି ରେ, ବନି କଥାଟେ କହୁଛେ ଶୁଣ। ପିଟିକିରି ମାରିଦେ ନାଇଁ ଯେ ମୋର୍ ଭାଗ ଖାଇମି ବୋଲଛୁ ତ, ହେଟା ମୁଇଁ ଜାନଲି ନ, ହେ ମୋର୍ ବୋହୁ। କାଣା ପିଟିରେ? ତତେ ଶିଖଉଛେ ରେ ବେଡ଼ି ମା ପରବିନ ଚଲନ। ହଏ। ଆର୍ ବଡ଼ ଦୁଃଖ ଘର କରା ବିଧି ବିଧାନ। ଆର୍ ବଡ଼ ଦୁଃଖ ଘର କରା ବିଧି ବିଧାନ। ମୋର୍ ସୁରୁ ନନି ରେ, ମୋର୍ କସି ଜନି ରେ, ମୋର୍ ଗେହ୍ଲେ ବନି ରେ, ବନି କଥାଟେ କହୁଛେ ଶୁଣ। ବନି ଲୋ, ସଂସାର ଭିତରେ ଘର କରିଥିଲେ ପଥର ପଡ଼ଲେ ବି ସହେବାକେ ପଡ଼ବା। ନାଇଁ କାଏଁ? ଘର କଲେ ସବୁ ସହେବାରେ ପଡ଼ସି ଗୋ। ମାମୁ ଗୋ। ସବୁ ସହେବୁ ତୁମ କରି ଦେବୁ। ମୁଇଁ ପରେ ପଥର ପଡ଼ଲେ ସହିମି। ପଥର? ମାମୁ ଗୋ। ହଁ। କେଡ଼େ ବଡ଼ କୁକୁରା ଫାରମ ଦେଇଛୁ ଯେ ନୁହେଁ ଦେଖୁ ଗୋ ପିଲା। କୁକୁରା ଫାରମ? ଆମର ଘରକେ ଗଲେ ଦେଖେଇ ଦେମି ଗୋ ମାମୁ। ଡେଲି ପରା ତୁଇ ଅଣ୍ଡା ବେଟସୁ ଗୋ। ତତେ ସରମ ନାଇଁ ରେ ମୋର୍ କଖିଆ? ନାଲେ କଦଲୀ ବେଟବୁ ଇଥର। ମାମୁ ଗୋ। ଆର୍ ମୋର୍ ଘର ମୋର୍ ଦିହେଁ ପରେ ପଥର ପଡ଼ଲେ ବି ସହିମି ଗୋ ପିଲା। ଆଜ୍ ତକ୍ ମୋର୍ ବୁଆ ମା ମତେ କାମ ଟିକେ ବି କରେଇ ନାଇଁ କରବାର୍ ଗୋ ମାମୁ। ବନି ଲୋ। ମାମୁ ଗୋ, ବୁଝାମା ନାଇଁ କାଏଁ? ଏ ମୋର୍ ସୁରୁ ନନି ରେ, ଏ କସି ଜନି ରେ, ବନି କଥାଟେ କହୁଛେଁ ଶୁନ। ସତେ। ଆର୍ ବଡ଼ ଦୁଃଖ ଘର କରା ବିଧି ବିଧାନ। ଆର୍ ବଡ଼ ଦୁଃଖ ଘର କରା ବିଧି ବିଧାନ। ମୋର୍ ସୁରୁ ନନି ରେ, ମୋର୍ କସି ଜନି ରେ, ମୋର୍ ଗେହ୍ଲେଇ ବନି ରେ, ବନି କଥାଟେ କହୁଛେଁ ଶୁନ। ମୋର୍ ସୁରୁ ନନି ରେ, ମୋର୍ ଗେହ୍ଲେଇ ବନି ରେ, ମୋର୍ କସି ଜନି ରେ, ବନି କଥାଟେ କହୁଛେଁ ଶୁନ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ମଟର ଗଲା ମଟର ତ ଠାଣା କା ଫଟର ଫଟର। ସତେ। ଆରେ ମଟର ଗଲା ମଟର ତ ଠାଣା କା ଫଟର ଫଟର। ବୈଠା। ତାରେ ଦିନ ବିରାଟ ମା ଛାଣି ଦେଲା ତୋର ଘଏତା। ଓ, ମାମୁ ଗୋ। ହାତୁ ଗଲା ଚୁରି ଲାଖ, ଆର୍ ଗୁଟେକେ ଦେଖ। ଯାହାକୁ ଦେଖବ କେଦର ଗେଣ୍ଡା। ହାତୁ ଗଲା ଲାଖ। ଆର୍ ଗୁଟେକେ ଦେଖ। ମାସେ ହେଲେ ଫେର୍ ଗୁଟେ ଦେଖ। 2 ଦିନେ ମୁଇଁ ସେଟିଂ କରସି ଗୋ ପିଲା। ନି ଦେଖବୁ ରେ ବେଡ଼ି, ଜନନୀ ଗାଡ଼ିରେ ଲଦି ନେମି ତୋତେ। ବନି ଲୋ। କାଣା ଲୋ? କେନ୍ତା କରବ ଜାନିଛ କାଁ ଲୋ ବନି? ଆରେ ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ। ଆରେ ସ୍ୱାମୀ ସେବା ନାରୀ ଧର୍ମ। କାଁ ବଏଲ? ଆରେ ସ୍ୱାମୀ କରେ ଭକ୍ତି ଅର୍ଚ୍ଚନାରେ ମୁକ୍ତି, ତୁଇ ତ ଅର୍ତି କରୁଥିବୁ କର୍ମ। ବନି ଲୋ, ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ। ହଁ, ହଁ। ଆମର ନାରୀ ମାନଙ୍କରଟା ହଉଛେ ଲୋ ବନି। ସତେ କି? ସ୍ୱାମୀ ସେବା କରବାରଟା ସାର ଲୋ ବନି। ଛେ ବନି ଲୋ। କାଁ ବଏଲ ଲୋ? ଆମର ନାରୀ ମାନଙ୍କରଟା ହଉଛେ ସ୍ୱାମୀ ସେବା କରବାରଟା ସାର। ହଏ, ଗାଡ଼ଛୁଆ ମାନେ ଯେନ୍ ମିଟୁ ଛାପ ପକେଇକିରି ଆଏସନ୍। ଗାଡ଼ଛୁଆ କାହାକେ ବୋଲଛି ରେ? ଇ ଫାଲେ ତ କେନ୍ ଛାପ ମିଲୁଛେ ଯେ ମାମୁଁ କ ନାଇଁ ଜାନି। କେନ୍ ଛାପ, ମାଛ? ଆମର ଏ ସାଇଡ୍ ରେ ମିଟୁ ଛାପ ପଡସି ଗୋ ପିଲା। ମିଟୁ? ହଏ। ହେନ୍ତା ନାଇଁ ଲୋ ବନି। ହଁ ଲୋ। ଆରେ ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ। ଆରେ ସ୍ୱାମୀ ସେବା ନାରୀ ଧର୍ମ। ସେବା କରବାଟା କରତି ଲୋ। ସ୍ୱାମୀ କରେ ଭକ୍ତି ଅର୍ଚ୍ଚନାରେ ମୁକ୍ତି, ତୁଇ ତ ଅର୍ତି କରୁଥିବୁ କର୍ମ। ବନି ଲୋ, ଆରେ ଇଟା ପରେ ଘର କରା ବିଧି ବିଧାନ। ଆରେ ଇଟା ପରେ ଘର କରା ବିଧି ବିଧାନ। ମୋର ସୁରୁ ନନି ରେ, ମୋର କସି ଜନି ରେ, ମୋର ଗେହ୍ଲେଇ ବନି ରେ, ବନି କଥାଟେ କହୁଛେ ଶୁଣ। ମୋର ସୁରୁ ନନି ରେ, ମୋର କସି ଜନି ରେ, ମୋର ଗେହ୍ଲେଇ ବନି ରେ, ବନି କଥାଟେ କହୁଛେ ଶୁଣ। ବନି ଲୋ, ଆର୍ କେନ୍ତା କରବ ଜାନିଛ କାଏଁ ଲୋ ବନି? ଆରେ ସ୍ୱାମୀଙ୍କ ଭୁଞ୍ଜିବା ପାତ୍ରରେ ଭୁଞ୍ଜିବ। ଛି, ଛି, ଛି। ଆରେ ଶୁଇବୁ ଥୟନ ପର। ଆର୍ ସ୍ୱାମୀ ନ ଉଠି ନ ଉଠିବୁ ଲୋ ନନି, ଆର୍ ସଜାଡ଼ିବୁ ତୋର ଘର। ଏ ବୁଆ। ବନି ଲୋ, ସ୍ୱାମୀଙ୍କ ଭୁଞ୍ଜିବା ପାତ୍ରରେ ଭୁଞ୍ଜିବ। ତମର ସ୍ୱାମୀକେ ଯେନ୍ ଥାଳରେ ଦେଇଥିବ, ସେ ଅଇଁଠା ଥାଳରେ ନିଜେ ଆନିକରି ଖାଇଲ ବୋଇଲେ, ଛି, ଛି। ତୁମର ସ୍ୱାମୀ ସ୍ତ୍ରୀଙ୍କ ପ୍ରେମ ଦୃଢ଼ ହେଇକରି ରହେବା। ଦରକାର ନାଇଁ। ଆର୍ ଗୁଟେ କଥା ଲୋ ବନି, ତମର ସ୍ୱାମୀ ନାଇଁ ଉଠବାର ଆଗରୁ ତମର ଘର ଦୁଆରକେ ସଜାଡ଼ବ। ତୁମର ସୁନାର ସଂସାର କେନ୍ତା କରି ଭଲ ରହେବା ଯେ ସେ ଚେଷ୍ଟା କରବ ଲୋ ବନି। ବାପରେ ରେ, ମୁଇଁ ପରେ ସ୍ୱାମୀ ଅଇଁଠା ଖାଇମି। ଛି। କେନେ ସ୍ୱାମୀ ତତେ ପତର ଫଡ଼ି ରେ? ଦରକାର ନାଇଁ ହେନ୍ତା ଭଲ ପାଇବା ନା ଗୋ ମାମୁ। ଆଜକାଲି କେତେ ବେମାର ହଉଛେ। କାଁ ବେମାର? କରୋନା ବେମାର, କରୋନା? କିଡନୀ ଫେଲ, ହଁ। ଏଡ୍ସ ବେମାର। ହେ ତୋର। ମାମୁ ଗୋ, କେତେ ପ୍ରକାର ବେମାର ହଉଛେ ଗୋ ପିଲା। ଆର୍ ମୁଇଁ ପରେ ସ୍ୱାମୀକେ ସେବା କରମି, ଗାଡ଼ସୁଆକେ। ଖାଲି ବାଣ୍ଡି କୁଟାରେ ସେବା କରମି ଗାଡ଼ସୁଆକେ। ବନି ଲୋ। ମୋର୍ ସ୍ୱାମୀ। ହେଟା ଭଲ୍ ନାଇଁ ଲୋ ବନି। ଆର୍ ତାକର୍ ସେବା କରି ସତେ ବିତାବୁ ଦିନ। ତାକର୍ ସେବା କରି ସତେ ବିତାବୁ ଦିନ। ମୋର୍ ସୁରୁ ନନି ରେ, ମୋର୍ କସି ଜନି ରେ, ମୋର୍ ଗେହ୍ଲେଇ ବନି ରେ, ବନି କଥାଟେ କହୁଛେ ଶୁଣ। ମୋର୍ ସୁରୁ ନନି ରେ, ମୋର୍ କସି ଜନି ରେ, ମୋର୍ ଗେହ୍ଲେଇ ବନି ରେ, ବନି କଥାଟେ କହୁଛେ ଶୁଣ। ବନି ଲୋ। ହେଲୋ। ଆର୍ କେନ୍ତା କରବ ଜାନିଛ କାଏଁ ଲୋ ବନି? ଆରେ ଶାଶୁ ଶ୍ୱଶୁର ତୋର ପୁଞ୍ଜ ସିଂହାସନ। ଆରେ ସର୍ବ ସମ୍ପଦର ଖଣି। ସତୀ। ଆରେ ଶାଶୁ ଶ୍ୱଶୁରକେ ପୂଜା କରୁଥିବୁ, ତୋର ଘରର ଦେବତା ମଣି। ବନି ଲୋ, 12 ସ୍କନ୍ଧ ଭାଗବତରେ ପଦଟିଏ ଅଛି ଲୋ ବନି। କେଣେ ଲୋ? ଆର୍ ସକଳ ତୀର୍ଥ ତୋ ଚରଣେ, ବଦ୍ରିକା ଯିବି କି କାରଣେ। ସକଳ ତୀର୍ଥ ତୋ ଚରଣେ, ବଦ୍ରିକା ଯିବି କି କାରଣେ। ବନି ଲୋ, ସକଳ ତୀର୍ଥ ତୋ ଚରଣେ, ବଦ୍ରିକା ଯିବି କି କାରଣେ? ସେ ବନି ଲୋ, ସବୁଦିନେ ମନ୍ଦିରକେ ଗଲେ ହେତରେ ବି ମୁକ୍ତି ନାଇନ। ହଁ। କି ତମର ମଙ୍ଗଳା କୁଠିରେ ଡେଲି ପେଡ଼େ ଲେଖେନ୍ ଧୂପକାଠି ଜାଲଲେ ହେତରେ ବି ମୁକ୍ତି ନାଇନ। ଆର୍ କେନ୍ଥିରେ ଅଛି ଲୋ? ସେ ବନି ଲୋ, ତୁମର ଶାଶୁ ଶ୍ୱଶୁର, ତୁମର ବାପା ମାର ସେବା କରି ପାରବ ବୋଇଲେ, ହଁ। ଅନ୍ତିମ କାଳରେ ମୁକ୍ତି ପାଇବ ଲୋ ବନି। ବନି ଲୋ, ଆରେ ଶାଶୁ ଶ୍ୱଶୁର ତୋର ପୁଞ୍ଜ ସିଂହାସନ, ଆରେ ସର୍ବ ସମ୍ପଦର ଖଣି। ଆର୍ ଶାଶୁ ଶ୍ୱଶୁରକେ ପୂଜା କରୁଥିବୁ, ତୋର ଘରର ଦେବତା ମଣି। ବନି ଲୋ, ଆର୍ ତାଙ୍କର ସେବା କରି ସତେ ବିତାବୁ ଦିନ। ତାଙ୍କର ସେବା କରି ସତେ ବିତାବୁ ଦିନ। ମୋର୍ ସୁରୁ ନନୀ ରେ, ମୋର୍ କସି ଜନି ରେ, ମୋର୍ ଗେହ୍ଲେଇ ବନି ରେ, ବନି କଥାଟେ କହୁଛେଁ ଶୁଣ। ମୋର୍ ସୁରୁ ନନୀ ରେ, ମୋର୍ କସି ଜନି ରେ, ମୋର୍ ଗେହ୍ଲେଇ ବନି ରେ, ବନି କଥାଟେ କହୁଛେଁ ଶୁଣ। ବନି ଲୋ, ଆର୍ ଗୁଟେ କଥା ଲୋ ବନି। ଯେନ୍ ଜାଗାକେ ତୁମେ ଖଟି ଯିବ ଲୋ ବନି, ହଁ, ହଁ। ତୁମର ନଣନ୍ଦଟେ ଥିବା ବୋଇଲେ, ହଇ। ତାହାକେ କେନ୍ତା କରବ ଜାନିଛ କାଁ? କାଁ କରମି ଲୋ? ବନି ଲୋ, ହଇ। ଆରେ ନଣନ୍ଦ ଲାଗି ଯେବେ କଳି ଆଚରିବ, ଏତି କରିବୁ ସ୍ନେହ ଆଦର। ଭାଇ ଖାଇକେ 500 ପାନ୍ ଦେ। ଆରେ ତୋର ଗୃହେ ରହି କିଛି ଦିନ ସେହି, ଆର୍ ଚାଲି ଯିବ ଶାଶୁ ଘର। ଏ, ଗଲେ ତ ଭଲ ହେବା। ବନି ଲୋ, ତୁମର ନଣନ୍ଦଟେ ଥିବା ବୋଇଲେ, ହଁ, ହଁ। ତାନେ ଗାଲି କଲି ନାଇଁ ଲାଗବ। ହଇ। ସେ ତୁମର ତଳରେ କିଛି ଦିନ ରହି କରି, ସତେ। ସେ ଫେର୍ ତାର ଶାଶୁ ଘରକେ ଚାଲି ଯିବା। ଏ, ଗଲେ କାଇଁଟା ହେବା? ଯାଉ ନାଇଁ ଯେ ନା ଗୋ ମାମୁ। ଆର୍ ଗୁଟେ କଥା, ଯଦି ଭାଇ ଖାଇ ମୋର ମିଡିଏଟର ନାଇଁ ରହେବା, ଚିଠି ଆନଲେ ନାଇଁ କରବା, ଭାଇ ଖାଇକେ 500 ପାନ୍ ଦେଇଦେ। ହଏ। 500 ପାନ୍ ଦେଲେ ମରି ଯାସନ୍ ଲଟା। ହଏ, ନାହେଲେ ମୂଷା ମରା ଦେଇଦେମି। ଏଣେ ମୂଷା ମରା ଦେବୁ? ହଏ। ବନି ଲୋ, ହେନ୍ତା ନାଇଁ ଲୋ ବନି। ହଁ, ହଁ। ଆରେ ନଣନ୍ଦ ଲାଗି ଯେବେ କଳି ଆଚରିବ, ସତେ। ଏତି କରିବୁ ସ୍ନେହ ଆଦର। ଆରେ ତୋର ଗୃହେ ରହି କିଛି ଦିନ ସେହି, ଆର୍ ଚାଲି ଯିବ ଶାଶୁ ଘର। ବନି ଲୋ, ଆର୍ ଇଟା ପରେ ଘର କରା ବିଧି ବିଧାନ। ଇଟା ପରେ ଘର କରା ବିଧି ବିଧାନ। ମୋର୍ ସୁରୁ ନନୀ ରେ, ମୋର୍ କସି ଜନି ରେ, ମୋର୍ ଗେହ୍ଲେଇ ବନି ରେ, ବନି କଥାଟେ କହୁଛେଁ ଶୁଣ। ମୋର୍ ସୁରୁ ନନୀ ରେ, ମୋର୍ କସି ଜନି ରେ, ମୋର୍ ଗେହ୍ଲେଇ ବନି ରେ, ବନି କଥାଟେ କହୁଛେଁ।